ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ରାଧେ ରାଧେ। ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ରିନିସ୍ ୱାର୍ଲଡରେ ସ୍ୱାଗତ ଜଣାଉଛେଁ। ଆସୁନ୍, ଆଜି ଗୁଟେ ଫ୍ରେଶ୍ ଭିଡିଓ ଷ୍ଟାର୍ଟ କର୍ମା। ମାର୍କେଟରେ ଏବେ ବହୁତ ବଢ଼ିଆ ଜହ୍ନି ମିଲବାର୍ଟା ଷ୍ଟାର୍ଟ ହେଇଗଲାନ, ତ ସେ ଜହ୍ନିକେ ନେଇକରି ଆଜି ଆମେ ଗୁଟେ ଡିଶ୍ ପ୍ରିପେୟାର କର୍ମା, ଯେନ୍ଟା କି ଭାତ, ରୁଟି, ପରଟା ଯାହା ସାଙ୍ଗେ ବି ଆପଣ ଖାଇବେ, ବହୁତ ହି ଜ୍ୟାଦା ଟେଷ୍ଟି ଲାଗ୍ବା। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ମୁଇଁ 1 କିଲୋ ଜହ୍ନି ନେଇଛେଁ ଇନ, ଆଉ ତାକେ ଭଲ୍ ଭାବେ ପିଲ୍ କରିଦେମା ତା ସ୍କିନ୍କେ, ଆଉ ତାକେ ଆମେ ଛୋଟ୍ ଛୋଟ୍ ସାଇଜରେ କାଟିଦେମା। ଆପଣ ଯଦି ଚାହିଁବେ, ବଡ଼୍ ସାଇଜରେ କାଟି ପାରବେ, ବଟ୍ ମୁଇଁ ଇନ ଛୋଟ୍ ଛୋଟ୍ ଡାଇସ୍ କରି କରି କାଟିଛେଁ। ଇ ଡିଶ୍କେ ବନାବାର୍ ଲାଗି ଆମକୁ ଦରକାର ଜହ୍ନି, ପିଆଜ, ଗ୍ରୀନ୍ ଚିଲି ଆଉ ଟମାଟର। ଏତ୍କି ଜିନିଷ୍ରେ ହିଁ ମାତ୍ର ବନିକରି ରେଡି ହେଇଯିବା ଡିଶ୍ଟା। ତେଲ୍ ଗରମ କର୍ମା। ଆପଣ ଚାହିଁଲେ ଜିରା ଆଡ୍ କରି କରି ଫୁଟଣ କରିପାରବେ, ବଟ୍ ମୁଇଁ ଇନ ସୁରଷୋ ଆଡ୍ କରିଛେଁ। ଆପଣ ଯଦି ଚାହିଁବେ, ଜିରା ଆଉ ସୁରଷୋ ଦୁଇଟା ବି ଆଡ୍ କରିପାରବେ। ତ ସୁରଷୋ ଫୁଟିଗଲା ପରେ ଆମେ ଆଡ୍ କର୍ମା ଏବେ ପିଆଜ। ପିଆଜ ଟିକେ ହାଲକା ଭାଜିଦେମା, ତାପରେ ଆଡ୍ କର୍ମା ଆମେ ଏଇନା ଗ୍ରୀନ୍ ଚିଲି, ଯେନ୍ଟା କି ଆମେ କାଟି କରି ରଖିଛୁଁ। ଆପଣ ଯଦି ଚାହିଁବେ, ତେଲରେ ପହଲା ଗ୍ରୀନ୍ ଚିଲି ଆଡ୍ କରି କରି ତାର୍ ପରେ ବି ପିଆଜ ଆଡ୍ କରିପାରବେ, କିଛି ପ୍ରୋବ୍ଲେମ୍ ନାଇଁନ। ପିଆଜକେ ଆମକୁ ବେଶୀ ଭାଜବାର୍ ନାଇଁନ, ହାଲକା ସା ପିଙ୍କିଶ୍ କର୍ମା। ପିଙ୍କିଶ୍ କଲେ ହିଁ ତାର୍ ଟେଷ୍ଟ ଭଲ୍ ଆସ୍ବା ଡିଶ୍ରେ। ଏବେ ଆମେ ଆଡ୍ କର୍ମା ଟମାଟର, ଯେନ୍ଟା କି ଆମେ କାଟିକି ରଖିଥିଲା। ମୁଇଁ ଇନ ଗୁଟେ ମିଡ଼ିୟମ୍ ସାଇଜର ଟମାଟର ଆଡ୍ କରିଛେଁ। ଏବେ ଆଡ୍ କର୍ମା ଜହ୍ନି, ଯେନ୍ଟା କି ଆମେ ଡାଇସ୍ କରି କରି ରଖିଛୁଁ। ଆପଣ ଚାହିଁଲେ ନିଜର ହିସାବରେ ଛୋଟ ବଡ଼ ସାଇଜ୍ ଆପଣ କାଟି ପାରବେ। କିଛି ମ୍ୟାଣ୍ଡେଟୋରୀ ଏନ୍ତା ନାଇଁନ କି ଆପଣଙ୍କୁ ଡାଇସ୍ କରବାର ଅଛେ ଛୋଟ ଛୋଟ। ଏଥିରେ ବେଶୀ ୱାଟର କଣ୍ଟେଣ୍ଟ ଥିସି, ସେ ୱାଟରକେ ରିଲିଜ୍ କରି ଜହ୍ନିକେ ସିଝାବାର୍ ଲାଗି ହେଲେ ଆମକୁ ଆଡ୍ କରବାର୍କେ ପଡ଼ବା ସଲ୍ଟ। ସଲ୍ଟ ଆଡ୍ କଲା ପରେ ତାର୍ ପାଣି ଯେତେ ଅଛେ ସବୁ ରିଲିଜ୍ ହେଇଯିବା ଆଉ ଜହ୍ନି ବି ବହୁତ ଭଲ୍ ଭାବେ ସିଝିଯିବା। ଭଲ୍ ଭାବେ ପାଣି ସିଝି ଗଲା ପରେ, ଜହ୍ନିଟା ପାଣିଟା ସବୁ ଶୁଖିଗଲା ପରେ ହଲ୍ଦି ଆଡ୍ କର୍ମା ଆଉ ଆଡ୍ କର୍ମା ଗରମ ମସଲା, ଯେନ୍ଟା କି ହୋମମେଡ୍। ଆପଣ ଦେଖିପାରୁଥିବେ, ତାର୍ ପାଣିଟା ଶୁଖି ସାରିଲାନ। ଇ ଷ୍ଟେଜରେ ଆମେ ଗୁଟେ ସ୍ପେଶାଲ ଇନଗ୍ରେଡିଏଣ୍ଟ, ଯେନ୍ଟା କି ଏ ଘରର୍ ଥିବାର୍, ସମସ୍ତଙ୍କର ଘରେ ଥିବାର୍ ଗୁରସ୍, ଯେନ୍ଟା କି ଆମେ ଆଡ୍ କର୍ମା। ଆପଣ ଯଦି ଚାହିଁବେ, ପ୍ୟାକେଟ୍ ମିଲ୍କ ବି ଆଡ୍ କରିପାରିବେ, କିଛି ପ୍ରୋବ୍ଲେମ୍ ନାଇଁନ। ବଟ୍ ମୋର୍ ପାଖେ ଯଦି ଘରର୍ ଗୁରସ୍, ଦେନ୍ ମୁଇଁ କାଏଁ ହେଲା ଯେ ପ୍ୟାକେଟ୍ ମିଲ୍କଟା ୟୁଜ୍ କର୍ମି? ଧ୍ୟାନ ରଖିବେ, ଯେହେତୁ ଆମେ ଟମାଟର ୟୁଜ୍ କରିଛୁଁ, ଗୁରସ୍ଟାକୁ ଆମକୁ ବେଶୀ ଫୁଟାବାର୍ ନାଇଁନ, ନାଇହେଲେ ସେଟା ଖିର୍ସା ହେଇଯିବା ଆଉ ପନିର ଟାଇପ୍ର ହେଇଯିବା, ଫାଟିଯିବା ଗୁରସ୍ଟା। ସେଥିର୍ଲାଗି ଆମକୁ ବେଶୀ ଫୁଟାବାର୍ ନାଇଁନ। ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ ଡିଶ୍ଟା ରେଡି ହେଇସାରିଲା ପରେ। ଭିଡିଓକେ ଯଦି ଭଲ୍ ଲାଗିଥିବ, ତାହେଲେ ଲାଇକ୍ ନିଶ୍ଚୟ କରବେ, ନିଜର ସାଙ୍ଗସାଥି ମାନଙ୍କ ସାଙ୍ଗେ ସେୟାର ବି କରବେ, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରିଦେବେ। ଆପଣ ସମସ୍ତେ ମୋର୍ ଭିଡିଓ ପୁରା ଦେଖିଥିବାରୁ ଆପଣ ସମସ୍ତଙ୍କୁ ଧନ୍ୟବାଦ। Thanks for watching. ଜୟ ମା ସମଲେଇ, ରାଧେ।